ସକାଲୁ ସକାଲୁ ମୁଇଁ ବାହାରିଥିସି ଆରୁ ପହଞ୍ଚି ପଡ଼ିଥିସି ସେଲର ପଏଣ୍ଟ ମାନକେ। ଭିଏନଆର ସିଟ୍ସ କମ୍ପାନୀର ପୋଷ୍ଟର ମାନେ ଆଉ କବାଟ ମାନକେ ଷ୍ଟିକରିଂ କରୁଛେଁ। ଫିଲହାଲ ତ ଗାଁ ମାନକେ ଯାଇକରି ଚାଷୀ ମାନକେ ବସେଇକରି ଆମର ଯେନ୍ ପ୍ରଡକ୍ଟ ଅଛେ, ପ୍ରଡକ୍ଟଟା ତ ପ୍ରଚାର କରା ହଉଛେ। ତାର ସଙ୍ଗେ ସଙ୍ଗେ ଚାଷୀ ମାନେ କେନ୍ତା କରି ଜାନି ପାରବେ ବୋଲି ଷ୍ଟିକରିଂ କରା ହଉଛେ। କିଛି ଦିନ ପରେ ସିଜନ ଷ୍ଟାର୍ଟ ହେଇଯିବା ତ ଷ୍ଟିକରିଂ କରବା ନିହାତି ଜରୁରୀ ପଡୁଛେ। ଫିଲହାଲ ତ ଦୁଇଟା ଭେରାଇଟିର ଷ୍ଟିକରିଂ କରା ହଉଛେ, ଗୁଟେ ହାଇବ୍ରିଡ ଧାନର ଆର୍ ଗୁଟେ ରିସର୍ଚ୍ଚ ଧାନର। ତାର ପରେ ମୁଇଁ ପଲେଇ ଆସି ବେଲପଟାର ଗୁଟେ ଗ୍ୟାରେଜ ନିକେ। ଚଲେ ଚଲେ ଇଆଡ଼େ ସର୍ଭିସିଂ ମାଗିଥିଲା ନ ବେଲେ ଟିକେ ପକେଇ କରି ସର୍ଭିସିଂ କରେଇ ଦେସି। ଯେନ୍ତା କି ମୁଇଁ ଇନୁ ବାହାରସି କି ପହଞ୍ଚି ପଡ଼ିଥିସି LM କରବା ଲାଗି ପାଟନାଗଡ଼ ବ୍ଲକର ଧାତୁକ ଗାଁକେ। ଇ ଗାଁକେ ମୁଇଁ ମିଟିଂ କରବା ଲାଗି 11-12 ବଜେ ପହଞ୍ଚିଥିସି ତ ଚାଷୀ ମାନେ ଟିକେ କମ୍ ବାହାରିଥିସନ୍, ଯେନ୍ଟା କି 12-15 ଲୋକ୍ ହେଇଥିସନ୍। ଇ ଟାଇମ ରେ ବେଶୀ ଖରା ହଉଛେ ତ ସବୁ ନିଜର ନିଜର ଘରେ ଏକା ରହିଯାଉଛନ୍। ଫିଲହାଲ ତ ମୁଇଁ ମିଟିଂ ଷ୍ଟାର୍ଟ କରିଦେସି ଆରୁ ଆମର ପ୍ରଡକ୍ଟ ବିଷୟରେ ଟିକେ ବୁଝେଇ ଦେସି। ଯେନ୍ତା କି ମୁଇଁ ମିଟିଂ ସାରି ଦେସି ଆରୁ ଆମର ଯେନ୍ କମ୍ପାନୀ ବ୍ୟାଗ ଅଛେ, ଇ ଜାଗାରେ ଯେତେ ଥିସନ୍ ସମସ୍ତଙ୍କୁ ମୁଇଁ ଦେଇଦେସି। ଫିଲହାଲ ତ ସନ୍ଧ୍ୟା ଟାଇମ ରେ ଫେର୍ ଗୁଟେ ମିଟିଂ କରବା ଲାଗି ମୁଇଁ ପହଞ୍ଚି ପଡ଼ିଥିସି ଗମ୍ହାରୀ ପାଖର ଦଲ୍ଲୀପାଲି ଗାଁକେ। ହେମା କାଲିର ଭିଡିଓରେ ଆଉ ଗୁଟେ ଗାଁର ଅନ୍ୟ ଚାଷୀ ମାନଙ୍କର ସାଙ୍ଗେ।